High friends. High friends. Good morning. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଅଛନ୍। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜି ହେଲା ଶିବରାତ୍ରିରେ ଶ୍ରେୟାଂଶର ବାର୍ଥଡେ ବି ଏ। ଶ୍ରେୟାଂଶ ତାର୍ ନାଁ ଅଛେ, ଶିବମ ବି ତାର୍ ନାଁ ଅଛେ। ଫେବୃଆରୀ 14 ଆଉ ଶିବରାତ୍ରି ଗୁଟେ ଦିନ ପଡ଼ିଥିଲା। ଯେନ୍ ବର୍ଷ 2018ରେ ଶିବମ ଆମର୍ ଜନମ୍ ହେଇଥିଲା, ହେ ବର୍ଷ। ଆଉ ଆଜି ତାର୍ ବାର୍ଥଡେ। ଦେଖୁନ୍, ତାର୍ ବାର୍ଥଡେ ଦିନ। ହ୍ୟାପି ବାର୍ଥଡେ ବେଟା। Thank you. ମୁଇଁ ତାକେ ଟିକେ ବାର୍ଥଡେ ୱିଶ୍ କରିଦେଉଛେଁ। ଆମେ ସାରିଦେଲୁନ ସବୁ, ସେଦିନ କେକ୍ କୁକା ସବୁ କାଟି ଦେଇଥିଲୁନ। ବାକି ଆଜି ଶିବରାତ୍ରି ଦିନ ଜନ୍ମ ହେଇଥିଲା, ହେଥିଲାଗି ତାହାକେ ମୁଇଁ ହ୍ୟାପି ବାର୍ଥଡେ ୱିଶ୍ ଟିକେ କରିଦେଲି। ଦେଖୁନ୍, ଏବେ ଆମେ ଇତାର୍ ବାର୍ଥଡେକେ ଶିବରାତ୍ରି ଦିନ ନାଇଁ କରି କରି ଫେବୃଆରୀ 14 ତାରିଖ ପାଳନ କରିଦେଉଛୁଁ। ଏଇଥର ବାର୍ଥଡେରେ ମୁଇଁ ଟିକେ ଆପଣମାନଙ୍କୁ ଭିଡ଼ିଓ ସେୟାର କରି ନାଇଁ ପାରିଲି। ଆମେ ସ୍କୁଲ ଛୁଆମାନଙ୍କୁ ଟିକେ ଚକୋଲେଟ୍ ଦେଇଦେଲୁ, ଆଉ ଟ୍ୟୁସନ୍ ଛୁଆମାନଙ୍କୁ ଟିଫିନ୍ ଗୋଟେ ଗୋଟେ ଦେଲୁ। ବାକି ମୁଇଁ ଭିଡ଼ିଓ ଟିକେ ସେୟାର କରି ନାଇଁ ପାରିଲି। ସୋନପୁରର ମନ୍ଦିର ଟିକେ ଯିମା, ଆଉ ଆପଣମାନଙ୍କୁ ଟିକେ ଦେଖାମି, ଭିଡ଼ିଓଟା ସେୟାର କରମି। ଦେଖୁନ୍, ଏଇଟା ଆମେ ରାମେଶ୍ୱର ମନ୍ଦିରକେ ପହଞ୍ଚି ଗଲୁ। ଏଇଟା ନଡ଼ିଆ ଟିକେ ଘିନଲୁ ଏନୁ, ଯାଉଛୁ ଏଥର। ଦେଖୁନ୍, ବହୁତ ଲମ୍ବା ଧାଡ଼ିରେ ଠିଆ ହେଇଛନ୍, ବହୁତ ଭିଡ଼ ଥିଲେ। ଦେଖୁନ୍, ଏତେ ଦେଖିଦଉନ୍। ସୋନପୁରରେ ବହୁତଟେ ଶିବ ମନ୍ଦିର ଅଛେ ବେଲେ ବହୁତ ଲୋକ ହେସନ୍, ବାକି ଇନ କେନ୍ତା ଜଣା ନାଇଁ ପଡ଼େ। ବହୁତ ଜାଗା ବି ଥିସି, ସ୍ପେସ୍ ଅଛେ ବି, ହେଥିଲାଗି ବେଶୀ ଭିଡ଼ ଜଣା ନାଇଁ ପଡ଼ନ୍, ଲେକିନ୍ ବହୁତ ଭିଡ଼ ଅଛନ୍। ଦେଖୁନ୍ ଏଦେ। ଦେଖ, ଏଇଟା ମନ୍ଦିର ପୁରା ଭିତରକେ ଢୁକବାର ରାସ୍ତା ଏଇଟା ନୁହେଁ। ଆମେ ତ ଭିତରକେ ଯାଇ ନା ପାରିଲୁ, ବେଲେ ଇନୁ ସାଇଡରେ ଗୁଟେ ଇନୁ ବି ତ ଭଗବାନ ଅଛନ୍, ଇନୁ ନଡ଼ିଆ ଫଟେଇ ଦଉଁ, ପୂଜା କରିଦଉଁ କହିଲୁ ଯେ ଇନୁ ପୂଜା ପୂଜି କରିଦେଲୁ। ଆଉ ବହୁତ ଭିଡ଼ ଲାଗି ଆମେ ପୁରା ଭିତରକେ ଯାଇ ନା ପାରିଲୁ। ଇଟା ଦେଖ, ନଦୀକେ ଯିବାର ଲାଗି ରାସ୍ତା ଇଟା, ମନ୍ଦିର ଭିତରୁ ରାସ୍ତା ଗୁଟେ ଅଛେ ନଦୀ ସାଇଡକେ ଯିବାରକେ। ଇଟା ଆମେ ପଲେଇ ଆଇଲୁ ସୁବର୍ଣ୍ଣ ମେରୁକେ ଟିକେ ବୁଲି ବୁଲା ଆସୁ।